ଜୁହାର। ବୁଲି ବୁଲି ତ ଆମେ ପୁରା ଅଥା, ଆପଣମାନେ ଭିଡିଓ ଦେଖି ଦେଖି ବି ଅଥା ହେଇଯାଇଥିବେ। ଏହେଦେ ଚାଲୁନ୍ ଡେଲି ଲାଇଫ୍ ଦେଖମା। ସକାଲୁ ବାହାରି ପଡ଼ଲୁ ଦୁଇ ଜଣ ଏଇଟା କର୍ମକ୍ଷେତ୍ର। ସେନ ପହଞ୍ଚିଲୁ, କାମଧାମ ସାରଲୁ, ଆଉ ଦେଖଲୁ କେଡ଼େ ମେଘଟେ ପଲେଇ ଆଇଲାନ। ବେଲେ କହେଲୁ ଚାଲ ଘର୍ ପଲାମା। ଜାନିଛନ୍, ଆଜି ସୁନ୍ଦରଗଡ଼େ କେହେଁସି ବି ପେଟ୍ରୋଲ ଟାଙ୍କିରେ ପେଟ୍ରୋଲ ନାଇଁ ଥାଏ, ସବୁ ଖାଲି ପଡ଼ିଥିଲା। ଗୁଟେ ଜାଗାରେ ଥିଲା ଯେ ଏତେ ଭିଡ଼ ଯେ ଆମର୍ ନେ ଆଉ ଟାଇମ୍ ନାଇଁ ଥାଏ ପେଟ୍ରୋଲ ଭରବାର୍। ବାକି ଏହେଦେ ଯଦି ପେଟ୍ରୋଲ ନି ଭରଲୁ ବେଲେ ଗାଡ଼ିକେ ଗୁଡ଼ଗୁଡ଼େ ଗୁଡ଼ଗୁଡ଼େ ନେବାକେ ପଡ଼ବା। ହେଥିର୍ ଲାଗି ବୋଲିକିରି ଇଆଡ଼ୁ ପେଟ୍ରୋଲ ଭରିକିରି ଯିମା। ମେଘ ବି ଯେନ୍ତା ଘଡ଼ଘଡ଼ଉଛେ ଯେ ଜଲଦି ଘର୍ ଗଲେ ଯାଇକରି। ମୋର୍ ଷ୍ଟାଫ୍ ମାନେ କହୁଥିଲେ ଆଜି ପରେ କାଳବୈଶାଖୀ ବର୍ଷା ହେବା। ଘର୍ ପହଞ୍ଚିଲାକେ ପୁରା ଘରର୍ ଖାନା ରେଡି। ଭାତ, ମୁଗ ଡାଲି, ଚଣା ଭଜା, ତାର୍ ସାଙ୍ଗେ କଦେଲ ଭଜା, ବଡ଼ି ଫୁଲା, ଆଉ ତାର୍ ସାଙ୍ଗେ ମୋର୍ ଫେଭରେଟ୍ ଲେମ୍ବୁ, ମିର୍ଚା ଆଉ ନୁନ୍‌ର ପାଗ୍। ଇତାର୍ ବିନା ମତେ ଖାନା ପୁରାପୁରି ଅଧୁରା ଲାଗ୍‌ସି। ବଏଲେ ପାଗ୍‌ଟା ଟିକେ ପହେଲା ବନେଇ ଦଉଁ, ତାପରେ ଖାଏବା ଷ୍ଟାର୍ଟ କର୍ମା। ସବ୍ ଭାବୁଥିବେ, ଇଆଡ଼ୁ ତ ବଡ଼ି ଫୁଲା ଖଟା ଜିନିଷ୍‌ଟେ ଅଛେ, ଫେର୍ କାଁଜେ ଇତାକେ ନୁନ୍ ମିର୍ଚା ଦରକାର ପଡୁଛେ? ଯେତେ ଖଟା ହେଲେ ବି ମତେ କମ୍ ପଡ଼ିଯାଏସି। ଫେର୍ ଇତାର୍ ସାଙ୍ଗେ ଦହି ଦେବେ ବଏଲେ ବି ମୁଇଁ ଖାଇଦେମି। ବାକି ସତ୍ କଥାଟେ କହେମି, ଟମାଟୋ ଖଟାଟା ମତେ କେବେ ବି ଖଟା ଲେଖେ ନାଇଁ ଲାଗେ, ଆଉ ମତେ ଟମାଟୋଟା ଏତ୍କି ପସନ୍ଦ ନାଇଁ ଲାଗେ। ପୁଡ଼ା ହେଇଥିଲେ ଭେଲ୍ ଖାଇଦେବି, ବାକି ଅଲଗା ଜିନିଷ୍ ତାର୍ ଆଇଟମ୍ ମାନେ ଏତେ ମତେ, ମାନେ ମୁଁ ଖଟାରେ ସେଟାକେ କେତେବେଲେ ଧରେ ନାଇଁ। ହଁ, ଖଜରା ଖଟା ମୋର୍ ଫେଭରେଟ୍ ଏ। ପାଗ୍‌ଟା ହେଇଗଲା ରେଡି, ଚାଖିକରି ଟିକେ ଦେଖସିଁ। ଓହୋ, ପୁରା ମଜା ଆସିଯାଉଛେ। ସନ୍ଧ୍ୟା ହେଲାକେ ମୁଇଁ ଇଟା ବାହାରି ପଡ଼ଲି ଫେର୍ କର୍ମକ୍ଷେତ୍ର ଯିବାର୍ ଲାଗି। ଇବା 6:30 ବାଜିଛେ, ଆଉ ମୁଇଁ ଭାବୁଥିଲି କି ପୁରାପୁରି ଅନ୍ଧାର୍ ହେଇଯାଇଥିବା। ଦେଖଲା ବେଲେ ତ ସୂର୍ଯ୍ୟ ଅସ୍ତ ନି ହେ ହୁଏ, କେତେ ଉଜାଲା ଅଛେ ଯେ ଆପଣମାନେ ବି ଦେଖୁନ୍। ଯାଉଁ ଯିମା, ଆଜି ଦିନ ଥାଉ ଥାଉ ରେଷ୍ଟୁରାଣ୍ଟ ବୋଧେ ପହଞ୍ଚିମି। କାଲି ପାର୍ଟି ଅର୍ଡରଟେ ଅଛେ, ସେତାର୍ ଲାଗି ପନିପରିବା ଟିକେ ଏକ୍ସଟ୍ରା ନେବାକେ ପଡ଼ବା, ହେଥିର୍ ଲାଗି ମୁଇଁ ଆଜି ଜଲଦି ବାହାରି ପଡ଼ଲି। ଇନୁ ସିଧା ଗଲା ବାଟେ ଅଟକିଲି ମୁଇଁ ଏଟା ପରିବା ଦୁକାନେ, ଆଉ ଶାଗ୍ ଟିକେ ଫ୍ରେଶ୍ ଦିଶଲା ତ ସେଟା ନେଲି, ଆଉ ବାକି ଜିନିଷ୍ ମାନେ ଧରିକିରି ପହଞ୍ଚିଲି କର୍ମକ୍ଷେତ୍ର। ଆଏଲା ବେଲେ ରାତି ହଉଥିଲା, କେତନି କେତେ ବର୍ଷା। କାଳବୈଶାଖୀ ତ ନି ହେଇ, ବାକି ନିର୍ଧୁମିଆ ବର୍ଷା ଟିକେ ହେଲା। ଆଉ ଇଟା ନି ଭୁଜ୍‌ମି ବୋଲି କେଡ଼େ ସୁନ୍ଦର ଉନ୍ନା ଦେଇକରି ମୁଇଁ ଫିରଲି ଘର୍।